ଦେଖ ଫ୍ରେଣ୍ଡସ୍, ମୁଇଁ ପୁରା ରେଡ଼ି ହେଇଗଲିନ, ଏବେ ଯିମୁ ନାନୀ ଘର୍। ବାବୁ, ଆ, ଆ, ଆସ, ଦେଖିଦେବୁ, ଆ, ହରେ କୃଷ୍ଣ ଟିକେ କହିଦେବୁ, ଆ। କଥା ନି ମାନୁ, ଆ। ନାଇଁ ବୋଲୁଛେ, ତ ଚାଲୁନ୍, ଆପଣମାନକେ ବି ଦେଖାମୁ କେନ୍ତା ପୂଜା କରୁଛନ୍ ଯେ। ତ ଦେଖୁନ୍, ଆମେ ଇଟା ପହଞ୍ଚି ଗନୁ। ତ ଗେଟ୍‌ରେ ବଢ଼ିଆ କରି ସଜା ହେଇଥିଲା, ତ ଇଆଡ଼େ ରଙ୍ଗୋଲି ବି କାଟା ହେଇଥିଲା। ତ ଚାଲ, ଆଉ କାଣା କରୁଛନ୍ ଯେ, ଚାଲ ଦେଖାମି। ତାପରେ କିନି ଘରକେ ଆସିଥିଲେ ନୂଆ ନୂଆ ଲୋକ୍, ତ ଜୁହାର ଭେଟ୍ ଘାଟ ଟିକେ ହେଇଥିନି। ତାପରେ କିନି ମୋର୍ ନାନୀ ମତେ ଦେଇଥିଲେ ଟିଫିନ୍। ତ ଚାଲୁନ୍ ଦେଖାମି କାଣା ଟିଫିନ୍‌ରେ ଦେଇଥିଲେ ଯେ। ଟିଫିନ୍‌ରେ ହେଇଥିଲା ମିକ୍ସଚର୍ ଆଉ ମିଠା ଆଉ କାଣା ନୁ ଇଟା କହି ଦେଖୁନ୍, ଆଲୁଚପ୍। ତ ଇଟା ନାନୀ ଆର୍ ମୁଇଁ ଖାଉଛୁଁ। ତାପରେ ଇଆଡ଼େ କିନି ପୂଜା ଷ୍ଟାର୍ଟ କରବେ ନ ଏବେ। ତ ଇଆଡ଼େ ଟିକେ ବ୍ରାହ୍ମଣ କିନି ଘରେ, ନୂଆ ଘରେ ଯେନ୍ଟା, ସେ ଘରେ ଇଆଡ଼େ ସ୍ୱସ୍ତିକ୍ ଚିହ୍ନ କାଟୁଛନ୍ ଆଉ ନାନୀ ବି କିନି ସଜଉଛନ୍, ଯେନ୍ଟା କି ସିନ୍ଦୁର, ଚନ୍ଦନ ଦେସନ୍, ହାର୍ଟ ଚିହ୍ନରେ କିନି ସବୁଆଡ଼େ ଏନ୍ତା ଦେସନ୍। ଆପଣମାନେ ବି ଏନ୍ତା କରସନ୍ କେଁ ଘର୍ ସମଲେ କହେବେ। ଆଉ ଘର୍ ସମଲେ ବେଲେ ଯେନ୍ଟା ଗୃହ ପ୍ରବେଶ କରସନ୍, ସେଟା ସମାନଟା ନା। ଆମେ ଯେନ୍ଟା ଆମେ କହେସୁଁ ଘର୍ ସମବା ଘର୍ ଇଟା, ଆଉ ଅଧା ଲୋକ୍ ଗୃହ ପ୍ରବେଶ କହେସନ୍। ମୁଇଁ ଖାଣ୍ଟି। ତାପରେ ଆମର୍ ଝିଅର୍ କଥା ଟିକେ ଶୁନୁନ୍, କାଣା କହୁଛନ୍ ଯେ। ହାଏ କରିଦିଅ। ହଁ, ତମେ କର, ହାଏ କର। ତ ଇଆଡ଼େ ଦେଖୁନ୍, ଛନାପନା ଚାଲୁଛେ, ଅର୍ ସିଆଡ଼େ ସବୁ ଅଧା ସରିଗଲାନ, ଇଆଡ଼େ ଅଧା କାମ୍ ଚାଲିଛେ। ତାହେଲେ ଆମର୍ ବାବୁ କାଣା କରୁଛେ ଯେ, ଚାଲ ଦେଖାମି। ଦେଖ, ଏଇ ତିନିଟା କିନି ବେଶୀ ଉତ୍ପାତ, ଏଇ ତିନିଟାକେ କେନ୍ତା ସାଇଲେଣ୍ଟ କରି କରି ରଖା ହେଇଛେ, ମୋବାଇଲ ଧରା ହେଇଛେ, ଆରୁ ବସା ହେଇଛେ ଏମାନକେ। ହାଏ। ଏ ରିତିକ, ହାଏ କରିଦେ। ଆସିଲା, ଯୋଡ଼ା ହୋଇ ମାତା କହନ୍ତି ଦୁହିତା, ଏହା କି ମୋ ଭାଗ୍ୟେ ଥିଲା। ଏତେ ରାତ୍ରେ ତୁହି ରହିଥିଲୁ କାହିଁ, ଏ କି ତୋ ରୀତି ହୁଅଇ? ଝିଅ ବୋଲି ମାତା ବ୍ରାହ୍ମଣ ଘରେ ମୁଁ ବ୍ରତ ଦେଖିବାର ପାଇଁ ରହିଥିଲି ମୁହିଁ ବ୍ରତ ଶେଷେ ଧାଇଁ ଆସୁଛି ଗୋ ମାତା ଏବେ। ସତ୍ୟନାରାୟଣ ବ୍ରତର ବିଧାନ କରିବା ମା ଗୋ ଆମେ। ଝିଅ କଥା ଶୁଣି ସାଧବ ରମଣୀ ଅତି ଆନନ୍ଦ। ତ ଦେଖୁନ୍, ଇଟା ପୂଜା କିନି ଅଧା ସରି ସାରିଥିଲାନ, ଆଉ ଅଧା ଥିଲା, ତାହେଲେ ତ ବାକି ଲୋକମାନେ ବି ଅଧା ଖେଇ ସାରିଥିଲେନ। ତାପରେ ଆମେ ଲାଷ୍ଟ ଟାଇମ୍‌ରେ ଇଟା ଖାଉଛୁଁ ସମସ୍ତେ ମିଶିକରି। ଆଉ କାଁ କାଣା ହେଇଥିଲା ଯେ, ଚାଲ ଦେଖାମି। ପହଲା ତ ଭାତ୍, ଦାଏଲ୍, ଆଉ ଏଟା କିନି ବାଇଗନ୍ ଖଟା, ଆଉ ପନିର୍, ଆଉ ପାଇସ୍, ଆଉ ତରକାରୀ। ଭୁଜି ଭାତ୍ ଗୁଟେ ଭାରି ଟେଷ୍ଟି ଲାଗ୍ସି କିନି କହୁନ୍। ଦେଖ, ମୁଇଁ କେନ୍ତା ଖାଉଛେଁ ଯେ। ଆଉ ବାବୁ ତ ପହଲା ଖାଇ ଦେଇଥିଲାନ। ମତେ ସବକନୁ ମତେ ପନିର୍ ବହୁତ ବଢ଼ିଆ ଲାଗୁଥିଲା, ସବୁ ଜିନିଷ୍ ବଢ଼ିଆ ଲାଗୁଥିଲା। ଆଉ ପନିର୍ ତ ମୋର୍ ଫେଭରେଟ୍ ଏ, ମୁଇଁ ପନିର୍ ବେଶୀ ଖାଏମି, ସତ୍ କହେବାକେ ହେଲେ। ଆଉ ପାଇସ୍ ଦୁଇ ଗିଲାସ୍ ପିଇମି, ସତ୍ କହେବାକେ ଗଲେ, ଜାନଲେ କିନି। ଆପଣମାନେ କେତେ ଗିଲାସ୍ ପିଇସନ୍? ତାପରେ କିନି ଇଟା ମୁଡ଼ିଆ ମୁଡ଼ି ମାରିକିନି ପୂଜା ସରିଯାଇଥିଲାନ, ଆଉ ଆଲତି ଟିକେ ବି ନେଇ ପକାନି। ଆଉ ଦେଖୁନ୍, ପୂଜା ପୁରା ସରିଯାଇଥିଲାନ। ତାପରେ କିନି ଇଟା ସନ୍ଧ୍ୟାରେ କିନି କୀର୍ତ୍ତନ ଦଲ୍‌କେ ଡାକା ହେଇଥିଲା, ତ ଇଟା ଦାଦା ଆଉ ନାନୀ କିନି କୀର୍ତ୍ତନ ଦଲ୍‌କେ ଇଟା ବନ୍ଧଉଛନ୍। ପହେଲା ତ ଡକା ହେଲାକେ। ତାପରେ ଇଟା ତାକୁ ସିନ୍ଦୁର ଟିକେ ଟିକେ ଦେଉଛନ୍, ଏଇଟା ଦେଖୁନ୍, ଆଉ ତାକେ ସ୍ୱାଗତ କରୁଛନ୍। ତାପରେ କିନି କୀର୍ତ୍ତନ ଆରମ୍ଭ କରବେ। ତ ଦେଖୁନ୍, କେତେ ସୁନ୍ଦର କୀର୍ତ୍ତନ ନାଚୁଛନ୍ ଯେ ବହୁତ ଖୁସି ଲାଗଲା। ଆଉ ଆମ ପିଲା ଛୁଆମାନେ ବି ବହୁତ ଖୁସି, ଏନ୍ଜୟ କଲେ ଆଉ ବଢ଼ିଆ ଡ୍ୟାନ୍ସ ବି କରୁଥିଲେ କୀର୍ତ୍ତନର। ଆଉ ନାନୀ ବି କିନି ମୋର୍ ଡେସା ଯେନ୍ଟା, ସେମାନେ ବି କୀର୍ତ୍ତନ କରସନ୍, ତ ସେଥିର୍ଲାଗି ସେମାନେ ବି ନାଚୁଥିଲେ, ବହୁତ ଖୁସି ଲାଗଲା। ତାପରେ ଇଟା କୀର୍ତ୍ତନ ବାଲକେ ବନ୍ଦାପନା କଲେ, ତାପରେ ସିଆଡ଼େ କୀର୍ତ୍ତନ ଷ୍ଟାର୍ଟ ହଉଛେ। ତାପରେ ଇଆଡ଼େ ବାବୁ ଆନିଥିଲେ ଛୋଟିଆ କେକ୍‌ଟେ ଦାଦା ନାନୀ ଲାଗି, ଖୁସି ଲାଗି, କେନ୍ତେ ବେଲେ ଆଜି ଘର୍ ସମ୍ଭଲେ, ତ ସେଥିର୍ଲାଗି ଖୁସିରେ ବାବୁ କେକ୍ ଆନିଥିଲେ। ଏବେ କାଟା ହେବାନ କେକ୍। ତ କେକ୍ କଟା ସରି ଯାଇଥିଲାନ, କେନେ ବେଲେ ବାବୁ ସିଆଡ଼େ କାନ୍ଦୁଥିଲା, ତ ବାବୁ ଲାଗି ମୁଇଁ ସିଆଡ଼େ ପଲେଇ ଗନି। କେକ୍ କାଟବାର ଭିଡ଼ିଓ ଟିକେ ବନେଇ ନି ପାରିନା, ସେଥିର୍ଲାଗି ସରି। ତ କେକ୍ ବି ବଢ଼ିଆ ଲାଗୁଥିଲା। ଆଉ ମୁଇଁ ଦେଖ ହାତ୍ ବି ଚାଟି ପକଉଛେଁ କେକ୍ ଲାଗି। ତାପରେ କିନି ଆମେ ଖେଇ ଖୁଆ ସାରନୁ ଆଉ। ଟାଇମ୍ ବି ବହୁତ ହେଇଯାଇଥିଲାନ। ତ ଏଇଟା ଆମେ, ବାବୁ ବି ଶୁଇଥିଲାନ ନାନୀ ଘର୍ ଆଡ଼େ। ତ ବାବୁକେ ଧରନୁ ଆରୁ ପଲେଇ ଆସ୍ନୁ ଘରକେ। ତ ଆପଣମାନକେ ମୋର୍ ଭିଡିଓ କେନ୍ତା ଲାଗଲା ଯେ କହେବେ। ରଖୁଛେଁ, ଜୁହାର, ଜୟ ମା ସମଲେଇ।